ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ମୁଇଁ ଗଲା ଭିଡ଼ିଓରେ ଯେନ୍ତାକି କହିଥିଲି ଯେ ଆପଣମାନଙ୍କୁ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲବାର୍ ଲାଗି ହେଲେ କେନ୍ କେନ୍ ସବୁ ଜିନିଷ୍ ଦରକାର ବା ଆପଣମାନଙ୍କର ପାଖେ କେନ୍ କେନ୍ ଯୋଗ୍ୟତା ବା ଏଲିଜିବିଲିଟି ଥିବାର କଥା ବୋଲି ମୁଇଁ କହିଥିଲି। ସେଥିର୍ ଭିତରେ ଯେନ୍ତାକି ଆପଣମାନଙ୍କର ନେଟ୍ ପ୍ୟାକ୍, ଗୁଟେ ସ୍ମାର୍ଟଫୋନ୍, ଗୁଟେ ଆପଣମାନେ ଇଣ୍ଟରନେଟ୍ ଚଲେଇ ଜାଣୁଥିବାର କଥା, ଆଉ ନେକ୍ସଟ କହିଥିଲି ଆମର ଭିଡ଼ିଓ ଦେଖୁଥିବାର କଥା ବୋଲି ମୁଇଁ ଆପଣମାନଙ୍କୁ କହିଥିଲି। ତ ଚାଲୁନ୍ ଆଜିରକା ଦେଖମା ଯେ ଆମେ ଯେନ୍ଟାକି ୟୁଟ୍ୟୁବ୍ ଭିଡ଼ିଓ ମାନେ ବନାବାର ଆଗରୁ ସେ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ଟା ଖୋଲମା, ସେ ୟୁଟ୍ୟୁବ୍ ଚ୍ୟାନେଲ୍ଟା ଖୋଲବାର ଆଗରୁ ମାନେ କେନ୍ କେନ୍ ସେଟିଂ ଜରୁରୀ ଏ ଆମର ମୋବାଇଲ୍ ଲାଗି। ଯଦି ଆପଣଙ୍କର ମୋବାଇଲରେ ସେ ସେଟିଂ ମାନେ ନେଇ ନ ବେଲେ ଆପଣମାନଙ୍କର ଚ୍ୟାନେଲ୍ କେଭେ ବି ଗ୍ରୋ ନି କରି। କାହେଲେ ବେଲେ ମୁଇଁ ଜାନିଛେଁ, ଆପଣମାନେ ଡାଇରେକ୍ଟ ଯେନ୍ଟାକି ୟୁଟ୍ୟୁବ୍ ଆପ୍‌ରୁ ହିଁ ମାନେ ଭିଡ଼ିଓ ଅପଲୋଡ଼ କରୁଥିବେ, ଆପଣମାନଙ୍କର ଭିଡ଼ିଓ ବି ସେଥିର୍ଲାଗି ବହୁତ କମ୍ ଭ୍ୟୁ ଯାଉଥିବା, ମୁଇଁ ସେ ଜିନିଷଟା ଜାନିଛେଁ। ଲେକିନ୍ ଆପଣମାନେ ଯଦି ୟୁଟ୍ୟୁବ୍ ଆପ୍‌ରୁ ଯଦି ଭିଡ଼ିଓ ଅପଲୋଡ଼ କରୁଛନ୍, ଆଉ ଯଦି ସେ ସେଟିଂ ମାନେ ଯଦି ଆପଣ ଏତେ ଦିନ ଯାକ ନି କରବାର୍ ତେଲେ ବେଲେ ଆପଣମାନଙ୍କର ଭ୍ୟୁ ହିଁ କେନ୍ ଆଡ଼ୁ ଯିବା? ଆପଣମାନଙ୍କର ୟୁଟ୍ୟୁବରେ ଯେନ୍ ଫିଚର ମାନେ ମିଲବାର କଥା, ସେ ଫିଚର ହିଁ ନି ମିଲି। ତ ସେଥିର୍ଲାଗି ଆପଣମାନଙ୍କୁ ୟୁଟ୍ୟୁବରେ ଅଧିକାରୁ ଅଧିକା ଭ୍ୟୁ ଦରକାର ବେଲେ ଆପଣମାନେ ଇ ସବୁ ଜିନିଷ ସେଟିଂ କରବାର ପଡ଼ବା। ଏଥିର୍ଲାଗି ଆଜିରକା ଆପଣମାନେ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଥିରେ କି ମୁଇଁ ଆଜିରକା ଆପଣମାନଙ୍କୁ କହେମି ଯେ ଆପଣମାନେ କେନ୍ତା କରି ୟୁଟ୍ୟୁବର ଲାଗି ଗୁଟେ ସେଟିଂଟେ କରିପାରବେ, ଯେନ୍ ସେଟିଂରେ କି ଆପଣମାନଙ୍କର ଯେନ୍ଟାକି ୟୁଟ୍ୟୁବର ଫିଚର ଦୁଇଗୁଣା ହେଇଯିବା, ଆଉ ସେ ଦୁଇଗୁଣା ହେବାର ଦ୍ୱାରା ହିଁ ଆପଣମାନଙ୍କର ଅଧିକା ଭ୍ୟୁ ଯିବା। ତ ସେଥିର୍ଲାଗି ଭିଡ଼ିଓକେ ଦେଖିଦଉନ୍ ଆଗକେ, ଯେନ୍ଥିରେ କି ଆଜିରକା ମୁଇଁ ଆପଣମାନଙ୍କୁ କହେମି ଯେ ଆପଣମାନେ ଗୁଗୁଲ୍ କ୍ରୋମ୍କେ କେନ୍ତାରେ ଡିଫଲ୍ଟ ବନେଇ ପାରବେ ବା ଆପଣମାନଙ୍କର ଯେନ୍ଟାକି ଗୁଗୁଲ୍ କ୍ରୋମ୍ରୁ ଯେତେବେଲେ ଆପଣମାନେ ଖୋଲୁଛନ୍ ଆପ୍‌କେ, ମାନେ ୟୁଟ୍ୟୁବକେ, ତ ୟୁଟ୍ୟୁବକେ ଅଟୋମେଟିକ୍ ରିଡାଇରେକ୍ଟ ହେଇଯାଉଛେ, କିମ୍ବା ଆପଣମାନଙ୍କର ମାନେ ଯେନ୍ଟାକି YT ଷ୍ଟୁଡ଼ିଓକେ ଅଟୋମେଟିକ୍ ରିଡାଇରେକ୍ଟ ହେଇଯାଉଛେ, ଯେନ୍ଟାକି ଆପଣମାନଙ୍କର ଗୁଗୁଲ୍ କ୍ରୋମ୍ରେ ହିଁ ସେ ଜିନିଷଟା ନି ଖୁଲବାର୍। ତ ଆଜିକା ମେନ୍ ଜିନିଷ ସେଟା ଏ ଯେ ଆପଣମାନଙ୍କର ଯେନ୍ଟାକି ୟୁଟ୍ୟୁବ୍ ୱେବସାଇଟ୍ଟା କେନ୍ତାରେ ଆପଣମାନେ ନିଜର ଗୁଗୁଲ୍ କ୍ରୋମ୍ରେ ଖୋଲି ପାରବେ ଆଉ ନିଜର ମୋବାଇଲକେ କେନ୍ତାରେ ଆପଣମାନେ ଗୁଟେ ଲ୍ୟାପଟପ୍ରେ କନଭର୍ଟ କରିପାରବେ, ସେ ଜିନିଷଟା ଏଇଟା ଶିଖାମି। ତ ଦେଖୁନ୍ ଭିଡ଼ିଓ ଆଗକି। ତ ଯେନ୍ମାନେ ବି ନୂଆ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଥିସନ୍, ସେମାନେ ଗୁଟେ ଭୁଲ୍ କରସନ୍ ଯେ ସେମାନେ କାଣା କରସନ୍, ଡାଇରେକ୍ଟ ୟୁଟ୍ୟୁବ୍ ଆପ୍‌କେ ଆଏବେ, ଇନ ପ୍ଲସ୍ ଚିହ୍ନାରେ କ୍ଲିକ୍ କରବେ ଆଉ ଭିଡ଼ିଓ ଅପଲୋଡ଼ କରବେ। ଇଠାନେ ଭିଡ଼ିଓକେ ଚୁଜ୍ କରି କରି, ନେକ୍ସଟ କରି କରି, ଯେନ୍ଟାକି ଟାଇଟିଲ୍ ଆଉ ଡେସ୍କ୍ରିପସନ୍ ଦେଇକରି ଭିଡ଼ିଓକେ ଅପଲୋଡ଼ କରିଦେସନ୍। ଆଉ ଯେନ୍ଥିରେ କି ସେମାନଙ୍କର ଲସ୍ ହିଁ ଲସ୍ ହେସି, ସେମାନଙ୍କର ଭିଡ଼ିଓଟା ଯେନ୍ଟାକି ଅଡ଼ିଏନ୍ସ ପାଖକେ ଭଲସେ ପହଞ୍ଚି ନି ପାରେ। ଲେକିନ୍ ଯଦି ଆମେ ଇ ୟୁଟ୍ୟୁବ୍ ଆପ୍ ଜାଗାରେ ଯଦି ଆମେ ଗୁଗୁଲ୍ କ୍ରୋମ୍ରେ ସେ ଜିନିଷକେ ଅପଲୋଡ଼ କର୍ମା ବେଲେ, ଜଣେ ଲ୍ୟାପଟପ୍ରେ ଯେନ୍ଟାକି ତାମାନେ ଅପଲୋଡ଼ କରୁଛେ ଗୁଟେ ଭିଡ଼ିଓକେ, ଠିକ୍ ସେନ୍ତା ଆମେ ମୋବାଇଲରେ ବି ଲ୍ୟାପଟପ୍ ଭଳିଆ ଗୁଟେ ଭିଡ଼ିଓଟେ ଅପଲୋଡ଼ କରିପାର୍ମା, ଯେନ୍ଥିରେ କି ପୁରା ଫୁଲ୍ ଫିଚର୍ ଥିବା। ଯେନ୍ଟାକି ଲ୍ୟାପଟପ୍ରେ ସେ ଫିଚର୍ ମାନେ ଥିବା, ଠିକ୍ ସେନ୍ତା ଆମେ ଗୁଗୁଲ୍ କ୍ରୋମ୍ରେ ବି ସେ ଫିଚର୍କେ ଆନିପାର୍ମା। ଲେକିନ୍ ସେଥିର୍ ଲାଗି ଆପଣମାନଙ୍କୁ କିଛିଟା ସେଟିଂ ଦରକାର ନିଜର ମୋବାଇଲରେ। ଯଦି ଆପଣମାନେ ଇ ମୋବାଇଲରେ ନିଜର ସେଟିଂ ନି କରୁଛନ୍ ବେଲେ ଆପଣମାନଙ୍କର କିଛି କାମ ହିଁ ନି ଦିଏ। ସେଥିର୍ ଆଗରୁ ମୁଇଁ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ଗଲା ଭିଡ଼ିଓରେ ଯେନ୍ ମୁଇଁ କହିଥିଲି କି ମୁଇଁ 15 ଦିନରେ ଚ୍ୟାନେଲ୍ ମନିଟାଇଜେସନ୍ ଅନ୍ କରିଥିଲି ବୋଲି କହିଥିଲି, ସେ ଚ୍ୟାନେଲ୍ ବାବଦରେ କିଛିଟା ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତାପରେ ଆପଣମାନେ ଆଗକେ ବଢ଼ବେ। କାହେଲେ ବୋଲେ 15 ଦିନରେ ମୁଇଁ କେନ୍ତାରେ ଚ୍ୟାନେଲ୍ ମନିଟାଇଜ୍ କରିଥିଲି, 3000 କେନ୍ତାରେ ସବସ୍କ୍ରାଇବର ପୁରା କରିଥିଲି, ସେ ଜିନିଷଟା ପହିଲାନୁ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତ ଦେଖୁନ୍, ଇଟା ହଉଛେ ସେ ଚ୍ୟାନେଲ୍, ଯେନ୍ଟା କି ତାର୍ ନାଁ ମୁଇଁ ରଖିଦେଇଛେଁ ଇହାଦେ ଦ ନେକ୍ସଟ ଓଡ଼ିଶା ବୋଲିକରି। ଲେକିନ୍ ଆଗରୁ ଇତାର୍ ମୁଇଁ ନାମକରଣ କିଛି ବି ନି କରି, ଆଉ କେଁ କେଁ ଭିଡ଼ିଓ ଛାଡ଼ିଛେଁ ଯେ ଆପଣମାନେ ଦେଖିଦଉନ୍। ଯଦି ଆପଣମାନଙ୍କୁ ପଇସା ଛାପବାର ଅଛେ ବେଲେ ଆପଣମାନେ ସବୁବେଲେ ଭାଇରାଲ୍ ଭିଡ଼ିଓକେ ହିଁ ଚୁଜ୍ କରବେ। ତ ଦେଖୁନ୍, ମୁଇଁ ଗୁଟେ ଭିଡ଼ିଓଟେ ଛାଡ଼ିଛେଁ ଯେ କାନ୍ଦ କାନ୍ଦ ବାଗି ଲାଗୁଛି, ଯେନ୍ଟା କି 3,84,000 ଭ୍ୟୁ ଯାଇଛେ। ମୋର୍ ମେନ୍ ଚ୍ୟାନେଲ୍ରେ କେଭେ ବି ଏତେ ଭ୍ୟୁ ନାଇଁ ଯିବାର୍ ତେଲ୍, ଯେନ୍ଟା କି ମୁଇଁ ଗୁଟେ ନୂଆ ଚ୍ୟାନେଲ୍ଟେ ଖୋଲଲି, ଆଉ ମୋର୍ ପହେଲା ଭିଡ଼ିଓ ହିଁ 3,84,000 ଭ୍ୟୁ ଯାଇଛେ। ତ ଆପଣମାନଙ୍କୁ ଇ ଟ୍ରିକ୍ଟା ମୁଇଁ ଦେମି ଯେ ଆପଣମାନେ ପହେଲା ଭିଡ଼ିଓରୁ ହିଁ କେନ୍ତା କରି ଯେନ୍ଟା କି ଆପଣମାନଙ୍କର ଚ୍ୟାନେଲ୍କେ ଗ୍ରୋ କରିପାରବେ। ତାର୍ ସାଙ୍ଗେ ଦେଖୁନ୍, 5000 ଯାଇଛେ, 4000 ଯାଇଛେ, 1000 ଯାଇଛେ, ଫେର୍ ଗୁଟେ 1000 ଯାଇଛେ। ତାପରେ ଦେଖୁନ୍ 160 ଭ୍ୟୁ। ତାପରେ ଯେତେବେଲେ ଭଲ୍ ଭଲ୍ ଛାଡ଼ି ବସଲି, ଫେସ୍ କ୍ୟାମ୍ ଭିଡ଼ିଓ ଯେତେବେଲେ ଛାଡ଼ି ବସଲି, ଯେତେବେଲେ ଅଏନ୍ ଅଏନ୍ ଜିନିଷ୍ ଛାଡ଼ି ବସଲି, ସେତେବେଲେ ଭ୍ୟୁ ହିଁ ନି ଗଲା। ତ ଆପଣମାନଙ୍କୁ ମୁଇଁ କହେମି, ଆପଣମାନେ ଯଦି ପଇସା ଛାପବାର ଅଛେ, ପଇସା ବି ଛାପି ପାରବେ ୟୁଟ୍ୟୁବରେ, ଆଉ ଯଦି ଭଲ୍ କଣ୍ଟେଣ୍ଟ ଅପଲୋଡ଼ କରବାର ଅଛେ, ଭଲ୍ କଣ୍ଟେଣ୍ଟ ବି ଅପଲୋଡ଼ କରିପାରବେ। ତ ଇଟା ତ ରହେଲା ଯେନ୍ଟା କି ପ୍ରୁଫ୍। ତାପରେ ଦେଖେଇଦେମି ଯୋଉ ସେଟିଂ, ଆଉ ସେ ସେଟିଂ ଦେଖଲା ପରେ ଯାଇ ଆପଣମାନେ ଭଲସେ ଭିଡ଼ିଓ ଅପଲୋଡ଼ କରିପାରବେ। ତ ଇଠାନେ ମୁଇଁ କାଣା କରୁଛେଁ, ତ ସେଟିଂଟା ମେନ୍ ଜିନିଷଟା ଇଟା ଏ ଯେ ଯେତେବେଲେ ବି ଆପଣମାନେ କ୍ରୋମ୍ରେ କିଛି ୟୁଟ୍ୟୁବ୍ ବାବଦରେ କିଛି ବି ଅପଲୋଡ଼ କରୁଛନ୍ ବା କିଛି ବି ସର୍ଚ୍ଚ କରୁଛନ୍, ତ ସେଟା କାଣା କରୁଛେ, ଯେନ୍ଟା କି ଆପଣମାନଙ୍କୁ ରିଡାଇରେକ୍ଟ ହେଇଯାଉଛେ YT ଷ୍ଟୁଡ଼ିଓକେ। ଦେଖୁନ୍, YT ଷ୍ଟୁଡ଼ିଓକେ ଅଟୋମେଟିକ୍ ପଲେଇ ଆଲା। କିମ୍ବା ଯଦି ଆପଣ ଗୁଟେ ୟୁଟ୍ୟୁବ୍ ଭିଡ଼ିଓଟେ ଓପନ୍ କରୁଛନ୍ ବେଲେ ସେ ୟୁଟ୍ୟୁବ୍ ଭିଡ଼ିଓ ଯେନ୍ ଓପନ୍ କଲା ବେଲେ କାଣା ହଉଛେ, ଯେନ୍ଟା କି ୟୁଟ୍ୟୁବ୍ ଆପ୍‌କେ ଅଟୋମେଟିକ୍ ନେଇଯାଉଛି ବା ୟୁଟ୍ୟୁବ୍ ଆପ୍‌କେ ପଲେଇ ଯାଉଛି, ଗୁଗୁଲ୍ କ୍ରୋମ୍ରେ ହିଁ ସେ ଭିଡ଼ିଓଟା ଓପନ୍ ନି ହେବାର୍। ତ ଇଥରର ଆମେ ସମାଧାନ କର୍ମା ଆଜିରକା ଯେ ଆପଣମାନେ ୟୁଟ୍ୟୁବ୍ ଯେନ୍ ଭିଡ଼ିଓ ଅପଲୋଡ଼ କରବେ, ସେଟା ଗୁଗୁଲ୍ କ୍ରୋମ୍ରେ ହିଁ କେନ୍ତା କରି ଅପଲୋଡ଼ କରବେ, ସେ ଜିନିଷଟା ଆଜିରକା ମୁଇଁ ବତାମି। ତ ଇଥିର୍ ଲାଗି ଆପଣମାନଙ୍କୁ କାଣା କରା ପଡ଼ବା, ଯେନ୍ଟା କି ପହେଲାନୁ ଆପଣମାନଙ୍କୁ ସେଟିଂକେ ଯିବାର ପଡ଼ବା, ଯେନ୍ଟା କି ସେଟିଂ ଆପ୍। ତ ସେଟିଂ ଆପ୍‌କେ ମୁଇଁ ପଲେଇ ଗଲି। ସେଟିଂ ନିକେ ଗଲା ପରେ ଆପଣ ଇନ ସର୍ଚ୍ଚ କରୁନ୍ ଆପ୍ ବୋଲିକରି ସର୍ଚ୍ଚ କରୁନ୍, ହେଲା, ଆପ୍ ବୋଲିକରି ସର୍ଚ୍ଚ କରୁନ୍। ତ ଆପଣମାନଙ୍କର ପାଖକେ ଯେନ୍ଟାକି ଆପ୍ ମ୍ୟାନେଜମେଣ୍ଟ ବା ଆପ୍ଲିକେସନ୍ ମ୍ୟାନେଜମେଣ୍ଟ ଯେକୌଣସି ଜିନିଷ୍ ଗୁଟେ ପଲେଇ ଆସ୍ବା। ତ ଇଠାନେ ଆପଣ ଦେଖିଦଉନ୍ ଆପ୍ ମ୍ୟାନେଜମେଣ୍ଟ କେନ ଅଛେ ଯେ, ଆଉ ଦେଖୁନ୍ ଇଠାନେ ଆମର ନିକେ ପଲେଇ ଆଇଲାନ ଆପ୍ ମ୍ୟାନେଜମେଣ୍ଟ ବୋଲିକରି। ତ ଇଟା ଜାଗାରେ ଆପଣମାନଙ୍କର ଆପ୍ ମ୍ୟାନେଜ୍ ଥିବା କିମ୍ବା ମ୍ୟାନେଜ୍ ଆପ୍ ଥିବା, ଇ ସବୁ ଜିନିଷ୍ ମାନେ ଥିବା। ତାପରେ ଦେଖୁନ୍, ମୋରଟା ଯେହେତୁ ରିଏଲମି ମୋବାଇଲ୍ ଏ, ତ ଇଠାନେ ଏନ୍ତା ଦେଖଉଛେ। ଯଦି ଆପଣମାନଙ୍କରଟା MI mobile କିମ୍ବା ସାମସଙ୍ଗ ମୋବାଇଲ୍, ଅଲଗା ମୋବାଇଲ୍ ହେଇଥିବା ବେଲେ ଅଲଗା ଜିନିଷ୍ ବି ଦେଖାବା। ଲେକିନ୍ ଆପଣମାନକୁ ଇଠାନେ ସର୍ଚ୍ଚ କରବାର ଅଛି ଯେନ୍ଟାକି ଡିଫଲ୍ଟ ଆପ୍। ତ ଦେଖୁନ୍, ଇଟା ହଉଛେ ଡିଫଲ୍ଟ ଆପ୍। ତ ଡିଫଲ୍ଟ ଆପ୍ ହିଁ ଆପଣମାନକୁ ଇଠାନେ ସର୍ଚ୍ଚ କରବାର ଅଛି। କାଁ ହେଲେ ବେଲେ ଆପଣ ଯେତେବେଲେ ବି ୟୁଟ୍ୟୁବ୍ ବାବଦରେ କିଛି ଓପନ୍ କରୁଛନ୍, ସେଟା ଆଇଦର YT studio automatic open ହେଇଯାଉଛେ, ନି ହେଲେ ୟୁଟ୍ୟୁବ୍ ଆପ୍ ଅଟୋମେଟିକ୍ ଓପନ୍ ହେଇଯାଉଛେ। ତ ସେ ଜିନିଷ୍କେ ଆମକୁ ବନ୍ଦ କରବାର ଅଛେ, ଆଉ କେବଳ କ୍ରୋମ୍ରେ ହିଁ ଖୁଲବାର ଅଛି। କାଁ ହେଲେ ବେଲେ କ୍ରୋମ୍ରେ ଯଦି ଆମେ ଭିଡ଼ିଓ ଅପଲୋଡ଼ କର୍ମା, ସେଥିରେ ଆମକୁ ଅଧିକା ଫିଚର୍ ମିଲିଯିବା। ଚ୍ୟାନେଲ୍ ବି ଆମେ ବନାମା ବେଲେ କ୍ରୋମ୍ରେ ହିଁ ବନାମା, ଯେନ୍ଟାକି ନେକ୍ସଟ ଭିଡ଼ିଓରେ ଆମେ ଚ୍ୟାନେଲ୍ ବନାମା। ତାପରେ ଦେଖୁଦେମା ଯେନ୍ଟାକି ଲେଖା ହେଇଥିବା, ଦେଖୁନ୍, ଓପନିଂ ଲିଙ୍କ୍ ବୋଲିକରି କହୁଛେ, କିମ୍ବା ଆପଣଙ୍କର ଜାଗାରେ ସପୋର୍ଟେଡ୍ ଲିଙ୍କ୍ ବି ଥିବା, ତ କିମ୍ବା ଆପଣମାନଙ୍କର ଜାଗାରେ ଅଲଗା କିଛି ବି ଥିବା, କିମ୍ବା ଆପଣମାନଙ୍କର ସେ ଆପ୍ ନିକେ ଗଲା ପରେ ହିଁ ସେ ଜିନିଷଟା ଥିବା। ତ ମୁଇଁ କାଁ କରୁଛେଁ, ଡିଫଲ୍ଟ ଆପ୍ ନ କ୍ଲିକ୍ କରି କରି ଓପନିଂ ଲିଙ୍କ୍ ନ କ୍ଲିକ୍ କରମି। ତାପରେ ଦେଖୁନ୍, ଇଠାନେ ଗୁଟେ ଲେଖା ହେଇଛେ ଯେ ଇନଷ୍ଟାଣ୍ଟ ଆପ୍ ବୋଲଛି, ଓପନ୍ ଲିଙ୍କ୍ ଇନଷ୍ଟାଣ୍ଟ ଆପ୍। ତ ଇ ଜିନିଷକେ ପହଲାନୁ ଆପଣ ଇଠାନେ ଡିସେବଲ୍ କରିଦେବେ। ଇଟା ଡିସେବଲ୍ କରିଦେଲା ପରେ ଆପଣମାନେ ତଲକେ ପଲେଇ ଆଇବେ। ତଲକେ ଦେଖୁନ୍, ଇଠାନେ ୟୁଟ୍ୟୁବ୍ ଆପ୍ ଅଛି, ହେଲା। ତ ୟୁଟ୍ୟୁବ୍କେ କାଣା କରମି, ମୁଇଁ ଟଚ୍ କରମି, ଆଉ ଇଠାନେ ବୋଲଛେ ଯେ ସପୋର୍ଟେଡ୍ ଲିଙ୍କ୍ ବୋଲଛେ, ତ ଇଠାନେ ମୁଇଁ କ୍ଲିକ୍ କରମି। ଦେଖୁନ୍, ଇ ସବୁ ଜିନିଷ ଯଦି ଆପଣମାନେ URL type କରୁଛନ୍ ବେଲେ ଅଟୋମେଟିକ୍ ୟୁଟ୍ୟୁବ୍ ଆପଟା ଓପନ୍ ହେବା ବୋଲଛି। ତ ଇ ଜାଗାରେ ଆପଣମାନେ କାଣା କରବେ, ଯେନ୍ଟାକି ଦେଖୁନ୍, ଓପନ୍ ସପୋର୍ଟେଡ୍ ଲିଙ୍କ୍ ଯେନ୍ ଲେଖା ହେଇଛେ, ଇଠାନେ ଆପଣ କ୍ଲିକ୍ କରବେ, ଆଉ ଇଟାକେ do not open this app କରବେ। ଇଠାନେ do not open this app କରବେ, ନାହେଲେ ଅଲୱେଜ୍ ଆସ୍କ କରବେ, ଲେକିନ୍ ଉପରଟା କେତେବେଲେ ବି ନାଇଁ କରବେ। ତାପରେ ଫେର୍ ଥରେ ବ୍ୟାକ୍ କରବେ, ଆଉ ଫେର୍ ଥରେ ୟୁଟ୍ୟୁବ୍ ମ୍ୟୁଜିକ୍କେ ବି ପଲେଇ ଆଇବେ, ଆଉ ଇଠାନେ ଓପନ୍ this app ବୋଲଛେ, ତ ଇଟାକେ ଆପଣ କାଣା କରବେ, do not open this app କରବେ, ଆଉ ଯେନ୍ଟାକି YT ଷ୍ଟୁଡ଼ିଓକେ ବି ପଲେଇ ଆସିକରି ଇଠାନେ କାଣା କରବେ, do not open this app କରିଦେବେ। ପଟିଗଲା ଆମର ଯେନ୍ଟାକି କାମ୍। ତାପରେ ଦେଖମା ଯୋଉ ଇହାଦେ ଅଟୋମେଟିକ୍ ଓପନ୍ ହଉଛେ କେଁ ଯେ, ସେ ଜିନିଷଟା ଆମେ ଦେଖିଦେମା ଯୋଉ। ଦେଖୁନ୍, ମୁଇଁ ଇଟା ମୋର ୟୁଟ୍ୟୁବ୍ ଓପନ୍ କରିଦେଲି ନ ଆର ଚ୍ୟାନେଲ୍, ତ ମୁଇଁ ଇଟା ଡେସ୍କଟପ୍ ସାଇଟ୍ରେ କରିଦଉଛେଁ। ତ ଦେଖୁନ୍, ଡେସ୍କଟପ୍ ସାଇଟ୍ ଆପଣମାନଙ୍କୁ ମଷ୍ଟ କରବାର ପଡ଼ବା। ଡେସ୍କଟପ୍ ସାଇଟ୍ ନି କଲେ ଆପଣମାନଙ୍କର କିଛି ଷ୍ଟୁଡ଼ିଓ ଇଠାନେ ଶୋ ନି କରି। ତ ଇଠାନେ ଆପଣମାନେ ଯାଇକରି ଇଠାନେ ଡେସ୍କଟପ୍ ସାଇଟ୍କେ ଅନ୍ କରିଦେବେ। ଦେଖୁନ୍, ମୋରଟା ଅନ୍ ଅଛେ। ଡେସ୍କଟପ୍ ମାନେ ହଉଛେ ଦେଖୁନ୍ କମ୍ପ୍ୟୁଟର, ମାନେ ଆପଣଙ୍କର ମୋବାଇଲ୍ ହିଁ ଆପଣମାନଙ୍କର କମ୍ପ୍ୟୁଟର ଏ, ତାର ମାନେ ହେଲା। ତ ଦେଖୁନ୍, ଏଥିରେ ଆପଣମାନେ ଆଉ ଗୁଟେ ସେଟିଂ କରବେ ଯେ, ଇ ଯେନ୍ ଦେଖୁନ୍ ଡିଫଲ୍ଟ ଆପ୍ ଅଛେ, ଡିଫଲ୍ଟ ଆପ୍ ଭିତରୁ ଯେନ୍ ବ୍ରାଉଜର ଅଛେ, ଇ ବ୍ରାଉଜର ଆପ୍କେ ଆପଣମାନେ ନନ୍ କରିଦେବେ, ନିହେଲା ଯେନ୍ଟାକି ଆପଣମାନେ କ୍ରୋମ୍ ବ୍ରାଉଜରରେ ଯେନ୍ଟାକି ଡିଫଲ୍ଟ ଆପ୍ କରିଦେବେ। ଆପଣମାନଙ୍କରଟା ଖାଲି ବ୍ରାଉଜର ଥିବା, ଏଟାକେ ଆପଣମାନେ କ୍ରୋମ୍ ବ୍ରାଉଜର କରି କରି ଯେନ୍ଟାକି ବ୍ୟାକ୍ କରିଦେବେ। ତାପରେ ଦେଖୁନ୍, ଡିଫଲ୍ଟ ଆପ୍ରେ ଆମର କ୍ରୋମ୍ ବ୍ରାଉଜର ହେଇଗଲା। କାଁ ହେଲେ ବେଲେ କ୍ରୋମ୍ରେ ହିଁ ଆମକୁ ସବୁ କିଛି ଓପନ୍ ହେବା, ନିହେଲେ ଆପଣମାନଙ୍କରଟା ଏଥିରେ ବି ଓପନ୍ ହେଇଯିବା। ତ ଆପଣମାନେ ସବୁବେଲେ ଡିଫଲ୍ଟ ଆପ୍କେ ଯେନ୍ଟାକି କ୍ରୋମ୍ରେ ରଖବେ। ଆଉ ଯେନ୍ଟାକି କହିଲି, ଆପଣମାନେ ଓପନିଂ ସପୋର୍ଟେଡ୍ ଲିଙ୍କ୍କେ ଏଟାକେ ଆପଣ ଡିସେବଲ୍ କରିଦେବେ। ତାପରେ ଦେଖୁନ୍, ଆପଣମାନେ କାଣା କରବେ, ଇଠାନେ ମୁଇଁ ଦେଖୁନ୍, ଇଠାନକେ ଯାଇକରି ମାନେ ଷ୍ଟୁଡ଼ିଓଟା ଓପନ୍ କରୁଛେଁ। ତ ଦେଖୁନ୍, ଇଠାନେ ୟୁଟ୍ୟୁବ୍ ଷ୍ଟୁଡ଼ିଓ ଓପନ୍ କରୁଛେଁ। ତ ଦେଖୁନ୍, ଇଟା ଇହାଦେ ଗୁଗଲ୍ କ୍ରୋମ୍ରେ ହିଁ ଓପନ୍ ହେବା। ତ ପହେଲା ଆପଣମାନଙ୍କୁ ଇ ସେଟିଂ ଜାନବାର ଅଛେ। ତାପରେ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହେମି ଯେ ଆପଣମାନେ ନିଜର ଗୁଗଲ୍ କ୍ରୋମ୍କେ କେନ୍ତା କରି ଗୁଟେ ଲ୍ୟାପଟପ୍ ବନେଇ କରି ସେଥିରେ ଆପଣମାନେ କେନ୍ତା ଚ୍ୟାନେଲ୍ କ୍ରିଏଟ୍ କରବେ। ନେକ୍ସଟ ଭିଡ଼ିଓର ଆମର ଟପିକ୍ ସେଟା ରହେବା। ତ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ମାନେ ବି ଆଘର ପାର୍ଟ ନି ଦେଖି, ତ ଏଠାନେ ମୁଇଁ ସ୍କ୍ରିନ୍ରେ ଶୋ କରିଦେଉଛେଁ, ସେ ପାର୍ଟକେ ଆପଣ ଦେଖିଦଉନ୍। ସେ ପାର୍ଟ ଦେଖବାର ଜରୁରୀ ଏ। ସେ ପାର୍ଟ ନି ଦେଖିଲେ ଆପଣ ଇଟା କିଛି ବି ନି ଜାନନ୍, କିମ୍ବା ତଲେ ମୁଇଁ ଯେନ୍ଟାକି ପ୍ଲେଲିଷ୍ଟ ଲିଙ୍କ୍ ଦେଇ ଦେଇଛେଁ, ସେ ପ୍ଲେଲିଷ୍ଟ ଲିଙ୍କ୍କେ ଦେଇକରି ଆପଣ ଗୁଟେ ଗୁଟେ କରି ସର୍ଚ୍ଚ କରି କରି ଦେଖିପାରବେ। ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ କହେମି ଯେ ଗୁଟେ ଚ୍ୟାନେଲ୍ କେନ୍ତା କ୍ରିଏଟ୍ କରବେ, ଯେନ୍ଟାକି ବ୍ରାଣ୍ଡେଡ୍ ଚ୍ୟାନେଲ୍ ହେବା, ଆଉ ଆପଣମାନେ ସବୁ ଫିଚର୍ ସେଥିରେ ଏନାବଲ୍ ଥିବା। ତ ଦେଖବେ ଭିଡ଼ିଓ ଆଗକେ। ରଖୁଛେଁ, ଜୁହାର।